ନମ୍ବର 1, ଇଟା କଲଗେଟ୍ ବ୍ରଶର ଷ୍ଟାଣ୍ଡକେ ନେଇକରି ଅଛେ। ତ ଇଟା ଆମେ କିଚେନ୍ ରୁମରେ ୟୁଜ୍ କର୍ମା। ଦେଖୁନ୍, ଏନ୍ତା କିଚେନ୍ ରୁମରେ ପକେଟ୍ ମାନ ଥିସି ବେଲେ ଆମେ ସେହି ପକେଟ୍ ମାନକେ ଷ୍ଟାଣ୍ଡରେ ରଖିଦେମା। ଯେନ୍ଟା କି ମୁଇଁ କିଛି ଭି ୟୁଜ୍ ନି କରବାର୍ ସୋଚ୍ ଥିଲା, ସେହିଟାକେ ଆମେ ପକେଟ୍ ରଖବାରେ ୟୁଜ୍ କର୍ମା। ତ ଏନ୍ତା ରଖମା ହେଲେ ଆମେ ଇଜିରେ ପାଇପାର୍ମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଇଟା ଆମର୍ ପକେଟ୍କେ ନେଇକରି ଅଛେ। ଆମେ ଯେତେବେଲେ ଡବାରେ ରଖସୁଁ ଆଉ ରହିଯାଏସି ଆମର୍ ପକେଟ୍ରେ ସାମାନ ମାନ ବେଲେ, ଦେଖୁନ୍, ଇଟା ମୋର୍ ଅଟାଟା ଡବାରେ ଭରଲି ଆଉ ରହିଯାଇଥିଲା। ତ ଇଟାକେ ଆମେ କେନ୍ତା ଅର୍ଗାନାଇଜ୍ କରି ରଖମା। ଦେଖୁନ୍, ଏନ୍ତା କରି ମୁଡ଼ି ଦେବେ ଆଉ ଆମର୍ ଯେନ୍ ପେନ୍ର କ୍ୟାପ୍ ଥିସି, ସେହି ପେନ୍ର କ୍ୟାପ୍କେ ଲଗେଇଦେମା। ତ ଆମେ ମାନେ ପେନ୍ର କ୍ୟାପ୍ ରଖିଥିସୁଁ, କିଛି ଭି ୟୁଜ୍ ନି କରୁଁ ସରିଯାଇଥିଲେ। ତ ଏନ୍ତା ହିସାବେ ଆପଣମାନେ ୟୁଜ୍ କରବେ। ଟିପ୍ସ ନମ୍ବର 3, ଇଟା ଆମର୍ ଫୁଲ୍ ଗଛ୍କେ ନେଇକରି ଅଛେ। ଆମେ ଫୁଲ୍ ଗଛ୍ରେ ପାଣି ଦେସୁଁ ତ ଦିନେ ଥି ଶୁଖି ଯାଏସି ଖରା ମାସେ। ତ ଆମେ କେନ୍କେ ଗଲେ ଆମେ କେନ୍ତା କର୍ମା ଫ୍ରେଣ୍ଡ ମାନେ? ଏନ୍ତା ନଡ଼ିଆ କତା ଦେଇଦେମା ଫୁଲ୍ ଗଛ୍ରେ, ଆଉ ଆମେ 3-4 ଦିନ ଲାଗିର୍ ଭି ଆମେ କେନ୍କେ ଯାଇଥିମା ହେଲେ ଆମେ ଏନ୍ତା ହିସାବେ ଦେମା ହେଲେ ଆମର୍ ପାଏନ୍ଟା ଶୁଖେନି। ଆଉ ଖରା ମାସେ ତ ଦିନେ ଥି ଭି ଶୁଖି ଯାଏସି। ବେଲେ ଆମେ ନଡ଼ିଆ କତାକେ ଏନ୍ତା ହିସାବେ ୟୁଜ୍ କର୍ମା, ଯେନ୍ଟା କି ଆମେ ପୂଜା ପାଠରେ, ପିଠାପଣାରେ ବନାସୁଁ ଆଉ ନଡ଼ିଆ କତା କିଛି ଭି ୟୁଜ୍ ନି କରୁଁ, ସେହି ନଡ଼ିଆ କତାକେ ଆମେ ନି ପକେଇ କରି ୟୁଜ୍ କର୍ମା। ଏନ୍ତା ୟୁଜ୍ କର୍ମା ହେଲେ ଫ୍ରେଣ୍ଡ ମାନେ, ଆମର୍ ଫୁଲ୍ ଗଛ୍ଟା ଭି ଭଲ୍ ରହେବା। ଟିପ୍ସ ନମ୍ବର 4, ଇଟା ଆମର୍ ଜୁତା ଚପଲକେ ନେଇକରି ଅଛେ। ଆମେ ଯେତେବେଲେ ଷ୍ଟାଣ୍ଡରେ ଜୁତା ଚପଲ ରଖସୁଁ ଆଉ ବେଶୀ ହେଇଯାଏସି ବେଲେ ଏନ୍ତା ବିଖରି କରି ରହିଯାଏସି, ଭଲ୍ ନି ଦିଶେ। ତ ଆମେ ସେଟା ଭଲ୍ ଦିଶବାର୍ ଲାଗି କେନ୍ତା ଯୁଗାଡ଼ କର୍ମା ଫ୍ରେଣ୍ଡ ମାନେ, ଦେଖୁନ୍। ଆଉ ଏନ୍ତା ଛୁଟିଆ ଛୁଟିଆ ଟିପ୍ସ ମାନ ଆପଣମାନଙ୍କର୍ ଲାଗି ବହୁତ ହି ୟୁଜଫୁଲ୍ ହେସି ଫ୍ରେଣ୍ଡ ମାନେ। ତ ଆମେ ଏନ୍ତା ଛୁଟିଆ ଛୁଟିଆ ଟିପ୍ସ ମାନକେ ଜାନ୍ମା। ଦେଖୁନ୍, ମୁଇଁ ଇଟା ଘରର ମାନେ ଯୁଗାଡ଼ କରୁଛେଁ, ଯେନ୍ଟା କି ଘରେ ହିଁ ଅଛେ। ତ ଏନ୍ତା ଇଟା ଦୁଇଟା ନେଇଯାଇଛେଁ, ଆଉ ଆମର୍ ପ୍ଲାଇବୋର୍ଡର ଘର୍ ମାନକେ ଥିସି, ପ୍ଲାଇବୋର୍ଡର ଟିକେ ଟିକେ ମାନେ ହେନ୍ତା ରହିଯାଇଥିସି, ତ ଆମେ ସେହିଟାକେ ୟୁଜ୍ କର୍ମା। ଦେଖୁନ୍, ଏନ୍ତା ପ୍ଲାଇବୋର୍ଡର ଦୁଇ ଫାଲ୍ ଥିଲା ବେଲେ ମୁଇଁ ସେଟାକେ ୟୁଜ୍ କରୁଛେଁ। ତ ଫ୍ରେଣ୍ଡ ମାନେ, ଆମେ ଏନ୍ତା ଘରେ ଥିବାର୍ ଜିନିଷ୍ ମାନକେ ଆମେ ଯୁଗାଡ଼ କରି କରି ଆମେ ବନାମା ହେଲେ ଆମର୍ ଘରଟା ଭି କ୍ଲିନ୍ ରହେବା ଆଉ ଆମର୍ ବଢ଼ିଆ ହିସାବର ଅର୍ଗାନାଇଜ୍ ଭି ବନିଯିବା। ଦେଖୁନ୍, ଫ୍ରି ଅଫ୍ କଷ୍ଟରେ, କିଛି ଖର୍ଚ୍ଚା ଫେର୍ ନି ଲାଗଲା ଆଉ ଯେନ୍ଟା କି ଘରେ ଥିଲା ସେହିଥିରେ ରଖିଦେଉଛେଁ। ତ ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ମୁଇଁ ରଖିକରି ଜୁତା ଚପଲ ରଖିଦଉଛେଁ। ଆଉ ଇଟା ବେଶୀ ଜୁତା ଚପଲ ରହି ଯାଉଥିଲେ, ତାର୍ ଉପରେ ଏକା ଗୁଟେ ଇଟା ଦେଇକରି, ତାର୍ ପରେ ଏନ୍ତା ପ୍ଲାଇବୋର୍ଡ ଦେଇକରି ଯେତେ ବଡ଼୍ ହିସାବେ କରିପାରବେ ଆଉ ରଖିପାରବେ କିନି, ହେନ୍ତା ରହେବା। ଆପଣଙ୍କର୍ ପାଖେ ଯେତ୍କି ଚପଲ ଜୁତା ଥିବା, ହେନ୍ତା ହିସାବେ ଆପଣମାନେ ବନାବେ। ତ ଏଇଟା ଷ୍ଟାଣ୍ଡ ଥିଲେ ବି ଆମର୍ ଜୁତା ଚପଲ ରହିଯାଏସି, ତ ଭଲ୍ ନି ଦିଶୁଥାଏ ବେଲେ ଫ୍ରେଣ୍ଡ ମାନେ, ଆମେ ଏନ୍ତା ଘର ଯୁଗାଡ଼ରେ ବନାମା। ଆଉ ଆପଣଙ୍କର୍ ପାଖେ ଷ୍ଟାଣ୍ଡ ନି ଥିଲେ ଭି ଏନ୍ତା ଯୁଗାଡ଼ କରି କରି ବନେଇ କରି ରଖବେ ହେଲେ ବହୁତ ବଢ଼ିଆ ଅର୍ଗାନାଇଜ୍ ହିସାବେ ରହିଯିବା। ଆପଣମାନଙ୍କୁ ଦେଖେଇ ଦଉଛେଁ ଫ୍ରେଣ୍ଡ ମାନେ ପାଖୁ, ଦେଖୁନ୍ କେତେ ବଢ଼ିଆ ହିସାବେ ରହିଯାଇଛେ। ଆଉ ଏନ୍ତା ଟିକେ ଟିକେ ଆମେ ଆଇଡ଼ିଆ କର୍ମା ହେଲେ ଫ୍ରେଣ୍ଡ ମାନେ, ଆମର୍ ଘରଟା କ୍ଲିନ୍ ରହେବା। ତ ଆପଣମାନେ ଭି ଏନ୍ତା ବନାବେ, ଯଦି ଆପଣଙ୍କର୍ ପାଖେ ଜାଦା ଜୁତା ଚପଲ ହେଇଯାଉଛେ ଷ୍ଟାଣ୍ଡ ଥିଲେ ଭି। ଆଉ ଯାହାର୍ ପାଖେ ଷ୍ଟାଣ୍ଡ ନି ନ ଭି ଫ୍ରେଣ୍ଡ ମାନେ, ତାଙ୍କର୍ ଲାଗି ବଢ଼ିଆ ଆଇଡ଼ିଆ ଆଏ। ତ ଦେଖୁନ୍ କେତେ ବଢ଼ିଆ ଆମର୍ ଯେନ୍ଟା କି ବିଖରି ଯାଇଥିଲା ଆଉ ଅସୁନ୍ଦର ଦିଶୁଥିଲା, ସେହି ଚପଲ ମାନଙ୍କୁ ଏଛେନକା ମୁଇଁ ଏନ୍ତା ଘରର୍ ଯୁଗାଡ଼ କରି କରି ବନେଇଛେଁ ବେଲେ କେତେ ବଢ଼ିଆ ମାନେ କ୍ଲିନ୍ ହେଇଯାଇଛେ। ଦେଖୁନ୍, ପୁରା ଭଲ୍ ହିସାବେ ଗୁଟେ ଷ୍ଟାଣ୍ଡ ଭଲିଆ ବନିଯିବା। ଆଉ ଏନ୍ତା ଜହ ଜୁତା ଚପଲ ଥିବା ହେଲେ ଫ୍ରେଣ୍ଡ ମାନେ, ତାର୍ ଉପରେ ଦେଇ ଦେଇ କରିକି ଏନ୍ତା ବନାବେ। ତ ଏନ୍ତା ହିସାବେ ବନେଇ କରି ୟୁଜ୍ କରବେ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 5, ଇଟା ଆମର୍ ଗ୍ୟାସ୍ ଚୁହ୍ଲାକେ ନେଇକରି ଅଛେ। ଯେତେବେଲେ ଆମେ ରୋଷେଇ କରସୁଁ, ତେଲ୍ ପଡ଼ି ଯାଇଥିସି, ଆମର୍ ପନିପରିବାର ପଡ଼ି ଯାଇଥିସି, ତ ସେଟା ଭଲ୍ ନି ଦିଶୁଥାଏ। ତ ଫ୍ରେଣ୍ଡ ମାନେ, ଆମେ କାଣା କର୍ମା, ଏନ୍ତା କେଲାର ଛିଲକାକେ ନେଇଯିମା ଆଉ ତାହାକେ ରବ୍ କରିଦେମା। ଆମେ ଯେତେବେଲେ କେଲା ଖାଏସୁଁ ଓ କେଲାର ଛିଲକାକେ ଆମେ ଫିକି ଦେସୁଁ, କିଛି ବି ୟୁଜ୍ ନି କରୁ। ତ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ଆମେ ୟୁଜ୍ କର୍ମା। ଦେଖୁନ୍, ମୁଇଁ କେଲା ଛୁକଲାରେ ଏନ୍ତା ରବ୍ ରବ୍ କରିଦଉଛେଁ ସବୁ ସାଇଡ୍ ଆଡ଼େ। ଆଉ କେଲା ଛୁକଲାରେ କିଛି ବି ନି ଦଉଁ ଫ୍ରେଣ୍ଡ ମାନେ, ଖାଲି ହିଁ କେଲା ଛୁକଲାରେ। ଆଉ ଏନ୍ତା କେଲା ଛୁକଲାରେ କାଣା ହେସି, ଆମର୍ ସ୍କିନ୍ ବି ସଫା କର୍ମା ହେଲେ ବି ବହୁତ କ୍ଲିନ୍ ରହେସି, ସ୍କିନ୍ ଲାଗି ବି ବହୁତ ବଢ଼ିଆ ଏ। ତ ଏନ୍ତା କେଲା ଚୋପାରେ ଆମେ ଗ୍ୟାସ୍‌ର ଚୁହ୍ଲାକେ ସଫା କର୍ମା ହେଲେ ଫ୍ରେଣ୍ଡ ମାନେ, ବହୁତ ହି କ୍ଲିନ୍ ହେସି। ଆଉ ଯେନ୍ଟା କି ଆମର୍ ତେଲିଆ ଅଂଶ ଥିସି, ସେଟା ବହୁତ ବଢ଼ିଆ ହିସାବେ ସଫା ହେଇଯାଏସି। ତ ଆମେ ଯେନ୍ କେଲା ଚୋପାକେ ଫୋଫାଡ଼ି ଦେଇଥିତା ଫ୍ରେଣ୍ଡ ମାନେ, ସେହି କେଲା ଚୋପା ଥି ଆମର୍ ଗ୍ୟାସ୍‌ର ବି ଦେଖୁନ୍ କେତେ ବଢ଼ିଆ ହିସାବେ ସଫା ହେଇଯାଏସି। ଆଉ ମୁଇଁ ତ ଏନ୍ତା ହିସାବେ ଟ୍ରାଏ କରିଛେଁ, ପୁରା ବହୁତ ବଢ଼ିଆ ସଫା ହେସି, ଯେନ୍ଟା କି ଆମେ କିଛି ଖର୍ଚ୍ଚା କରି କରି ଆମେ ଜିନିଷ୍‌ରେ ଯେନ୍ତି ସଫା କରସୁଁ, କ୍ଲିନ୍ କରବାର୍ ଲାଗି ଏନ୍ତା ଗ୍ୟାସ୍ ଚୁହ୍ଲା ମାନଙ୍କୁ, ତ ସେଇଟା କିଛି ନି ଲାଗେ ଫ୍ରେଣ୍ଡ ମାନେ, କେଲା ଚୋପାରେ ପୁରା ବଢ଼ିଆ ହିସାବେ ସଫା ହେଇଯାଏସି। ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ଖାଲି କେଲା ଛୁକଲାରେ ସଫା କରିଦେଲି ଆଉ ପାଏନ୍ ଦେଇକରି ତାହାକେ ସଫା କରିଦଉଛେଁ। ତ ଦେଖୁନ୍, କେତେ ବଢ଼ିଆ ହିସାବେ ସଫା ହେଇଗଲା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା।